ହେଦରେ ପିଲେ ଦେଖ, ଇଟା ରେମେଡ ଛକେ ପୁଡୁଛେ, ଅଏଁଠାପାଲି ନୁ ଦିଶୁଛେ। କହେବାର କଥା ହେଲା ଯେ କର୍ପୋରେସନ ଏରିଆରେ ଆପଣ ନିଜେ ନିଆଁ ଲଗେଇ ନାଇଁ ପାରନ୍। ଏନ୍ତା କୌଣସି ପ୍ରକାର ବର୍ଜ୍ୟବସ୍ତୁ ଅଛେ କିମ୍ବା ଅଳିଆ ଜିନିଷ ଅଛେ, ଆପଣ ନାଇଁ ଲଗାବାର କଥା, ନିୟମ ନାଇନ। କିନ୍ତୁ ଇମାନେ ବୋଧେ ଲାଗୁଛେ ଟାୟାର ପୁଡଉଛନ୍ କି କାଣା ଗୁଟେ କରୁଛନ୍, ଯେନ୍ଟା କି ଜଣେ ଭାଇ ଭିଡିଓ ପଠେଇଛନ୍, ସେଟା ଅଏଁଠାପାଲି ଛକ୍ ନୁ କିନ୍ତୁ ଦିଶୁଛେ। ମାନେ ଭାବୁନ୍ କେନ୍ ଜୋରରେ ନିଆଁ ଲଗେଇଥିବେ। ଇ କଲା ମିସମିସ୍ ଏଟା ଦେଖଲା ପରେ ଲାଗୁଛେ ଆଇଦର ପୁଡ଼ା ମୋବିଲ କେ ମାନେ ପୁଡଉଛନ୍ ଆଉ ଥରେ, କିମ୍ବା ଇଟା ଟାୟାର ଜାଲୁଛନ୍, ଯେନ୍ଟା କି ପ୍ରଦୂଷଣ ନିୟମର ଖୁଲାଖୁଲି ଉଲ୍ଲଙ୍ଘନ ଏ। କିନ୍ତୁ ଲାଗୁଛେ ଯେ ଇ ବ୍ୟକ୍ତି ଜଣକ ବହୁତ ବଡ଼ଟେ ପାୱାରଫୁଲ ଲୋକ ହେଇଥିବେ କିମ୍ବା ବଡ଼ଟେ ସାହସ ପାଇଥିବେ, ଯେନ୍ଥି ଲାଗି ବୋଲିକି ଇ ଦୁଃସାହସ ସେ କରିଛନ୍। କାହାକୁ କେୟାର ନାହିଁ କି କେନ୍ସି ଜିନିଷକେ ଡର ନାହିଁ। ଯାହା ଲାଗୁଛେ ଯେ ନିୟମଟା ବୋଧେ ସେ ତାଙ୍କର ହାତେ ଅଛେ, ତାଙ୍କୁ କେହି କିଛି କରି ନାଇଁ ପାରନ୍, ଯାହାର ଫଳରେ ଦେଖୁନ୍ କେନ୍ ଧରଣର ନିଆଁ ଲଗେଇଛନ୍। ନାଇହେଲେ ପ୍ରଦୂଷଣ ବିଭାଗ ସାଙ୍ଗେ ଯେନ୍ ମହାନଗର ନିଗମର ଅଧିକାରୀମାନେ ଯାଇକରି ଫାଇନ୍ କରି ସାରିତେନ।